ଏନ୍ତା ବର୍ବର ହେବ ବେଲେ ମ୍ୟାଡମ କହେମି ବୋଲୁଛନ୍, କାଣା କହେବେ ମ୍ୟାଡମ କହ? ଏ ହେ, ଶଲାର ବୁଠି, କାହାକେ ମ୍ୟାଡମ କହୁଛୁ ବେ? ମୁଇଁ ତମର୍ ଗାଁର ଡେଙ୍ଗୁ କହୁଛେଁ। ମୋର୍ ଗାଁର ଲୋକମାନେ ଦେଖୁଛ କିନି କେନ୍ତା ହିସାବେ ବାହାରିଛେଁ ଯେ, ଯେନ୍ ହିସାବେ ନାରୀ ଅତ୍ୟାଚାର ହଉଛେ, ତାହାକେ ବନ୍ଦ କରବାର୍ ଲାଗି ମୁଇଁ ଆସିଗଲିନ। ନାରୀ ଅତ୍ୟାଚାର କାଏଁ ଲାଗି ହଉଛେ ଦଦା, ତମେ ଟିକେ କହ ତ। ନାରୀ ହଉଛେ ଜଗତ ଜନନୀ, ନାରୀ ହଉଛେ ମା। ଆମେ ଯାହାର ଗର୍ଭରୁ ଜନମ ହେଇଛୁଁ, ସେଟା ହଉଛେ ମା। ମା ସର୍ବବ୍ୟାପୀ। କିଏ ମାନୁଛେ ତମର କଥା? ମାନ କି ନା ମାନ, ନାରୀ ହଉଛେ ମା। ଆର୍ ତାର୍ ଇଜ୍ଜତ ମହତ ଯେନ୍ ହିସାବେ ଲୁଟା ହଉଛେ। ଲୁଟବାର ଲୁକ୍ ହନା ସିଓର ଖାଏବେ। ଜଗତର ନାଥ ହଉଛ ତୁମେ ପ୍ରଭୁ ଜଗନ୍ନାଥ। ତୁମେ ଖାଲି ଓଡ଼ିଶାର ନୁହେଁ, ତୁମେ ଖାଲି ଓଡ଼ିଆ ମାନଙ୍କର ନୁହେଁ, ତୁମେ ହଉଛ ଜଗତର ନାଥ ଜଗନ୍ନାଥ। ତମେ ଖଡ଼ା ତରୁଆଲ ଧରିକିରି ବାହାରକେ କେବକେ ଆଏବ ପ୍ରଭୁ? ନାରୀ ନିର୍ଯାତନା ଯେନ୍ ହିସାବେ ବଢ଼ି ଚାଲିଛେ, କେନେ ରହବେ ଆମର ମା ବହେନ ମାନେ? ପୁରୀ ଭଲିଆ ଜାଗାଥି ନାରୀ ବଲାତ୍କାର ହଉଛେ, ଭଗବାନ ଜଗନ୍ନାଥ କେନ୍ତା ଦେଖୁଛନ୍? ଭଗବାନ ମନୁଷକେ ଏତେ ବୁଦ୍ଧି ଦେଇକରି ଚଠା ବୈମାନ ରାକ୍ଷସ ହେଇଯିବା ବୋଲି ଭାବି ନାଇଁ ଥିଲେ। ସେଥିର୍ ଲାଗି ତ କଲି ଯୁଗର ଶେଷରେ ନିଜେ ଆସିକରି ଇ ମନୁଷ ରୂପୀ ଅସୁରକେ ମାରବେ। ଇ ବଡୁକିଆ ନାରୀକେ ଏତେ ଅତ୍ୟାଚାର କାହେଁ ଲାଗି କରୁଛନ୍? ନାରୀର ଅତ୍ୟାଚାର ଆର୍ କେତେ ସହେମା ହୋ ଆଜ୍ଞା? ଅତ୍ୟାଚାରୀ ଲୋକମାନକେ ଏନ୍ତା ବିଷ ଢାଲିକରି ମାରିଦେମା ହୋ। ନାରୀ ନିର୍ଯାତନାକେ ବିରୋଧ କରୁଥିବାର ଲୋକ୍ ନିଶ୍ଚିତ ଭାବରେ ଜୟ ମା ସମଲେଇ ଲେଖବା। ପଥର ଦିଲ ବାଲେ କେଭେ ବି ଜୟ ମା ସମଲେଇ ଲେଖନ୍ ନାଇଁ କି ଭିଡିଓକେ ଲାଇକ୍ କରନ୍ ନାଇଁ। ବିନା ଦୋଷେ ନାରୀକେ ନିର୍ଯାତନା ଦେଉଥିବାର ଲୋକମାନକୁ କୁକୁର ପାଡ଼ ବସ୍ତେ ଲେଖା ଦିଆଯାଉ। ଘରକେ ଗଲେ ମାଇକିନା ପୁରା ଘାଣ୍ଟି ଦେବା। ଆଜି ତାର ବାର୍ଥଡେଟା କିନି, ଇ କେକଟା ଧରି କରି ଯିମି ରେ ବୁଆ। ହଏ ରେ, କିଏ ରେ ଚୁର ଭରୁଗିଆ? ଆମର ବାରିଆଡ଼େ ଆମ୍ବ ଚୁରଉଛୁ, କିଏ ରେ ତୁଇ? ତମେ କାଏଁ ଗୋ? ତୋର ବାର୍ଥଡେ ଲାଗି ଆମ୍ ଗଛ ତଲେ କେକ୍ ବନଉଛେଁ ଆର୍ ତୁଇ ମତେ ଚୁର୍ ବୋଲୁଛୁ। ବିଚରାକେ ଚୁର୍ ବୋଲୁଛ। ତୋର ବାର୍ଥଡେ ଥି କେକ୍ କାଟମି ବୋଲୁଥିଲି। ମାଇଝି, ତୁଇ ଶେଷରେ ମତେ ଏତେ ଲୁକେ ଚୁର୍ ବୋଲିକରି କହେଲୁ। ସରି ଗୋ ପତି ପରମେଶ୍ୱର, ମତେ କ୍ଷମା କର। ଆର୍ କଲ୍ କଲ୍ ନାଇଁ ହୁଅ ବୋ। ଓହୋ, ବୁଠି ତୋର ମୁଡ଼େ ପିଟମି ଖୁଟି, ମୁଇଁ କଲ୍ କଲ୍ ହଉଛେ ନା ବୋ। କାହାକେ ଡରଉଛୁ ବୋ? ବାର୍ଥଡେ ମନାବ ଚାଲ, ନାହେଲେ ଘର ଛାଡ଼ିକରି ପଲାମି। ନାଇଁ ରେ ମାଇଝି, ଘର ଛାଡ଼ିକରି ନାଇଁ ପଲାବୁ ତୋର ସେ ଲଭର ସାଙ୍ଗେ, ନାହେଲେ ମୋର ଇଜ୍ଜତ ମହତ ପଲେଇ ଯିବା ରେ। କୁକୁରା ପୁଟା ଯୋ ଆନି ଦେବ, ମୁଇଁ ଖାଇମି। କୁକୁରା ପୁଟା କାଣା ଖାଇବୁ? ବାର୍ଥଡେ ଥି ଏଦେ କୁକୁରା ଗୁହୁ ଥି କେକ୍ ବନା ହେଇଛେ ନେ, ଖାଇଦେ। ତାର ନୁ ବି ଆହୁର ମିଠା ଲାଗବା। ଖାଇମି ଗୋ, ଏହା ଦିଅ ତ ଟିକେ। ଏ ଟିକେ କାଏଁ ଲାଗି ଖାଇବୁ? ସବୁ ଖା। ଆହୁର ଖାଇଲେ ବି କହବୁ, ଆନି ଦେମି, ବୁଝଲୁ? କୁକୁରା ପୁଟା ଯୋ ଆନି ଦେବ, ନାହେଲେ ପଲାଲି। କେନୁ ପାଇମି ରେ ମାଇଝି, ଆଜି ସଂକ୍ରାନ୍ତିଟା। ଜାନବୁ ବରୁଗିଆ। ଏଦେ ନିଅ କୁକୁର ଗୁହୁ, କେକ୍ ଖାଇକିରି କାମ ଚଲେଇ ଦିଅ। ଦେଖ ତ ରାଗ ନାଇଁ ହୁଅ ଗୋ। କହୁଥିଲି ରେ ମୁଇଁ। ଜନମ ଦିନେ କୁକୁରା ପୁଟା ଖାଇମି ବୋଲୁଛେ। ଯା ଆନି ଦେବୁ ରେ ବାପା, ନାହେଲେ ଠେଙ୍ଗା ଧରିକିରି କୁଟବା। ତମେ ମୋର୍ ବାପା ହେଇକିରି ମତେ ରକ୍ଷା କରି ନାଇଁ ପାର କେଁ ଗୋ ବାପା? ହେ, ତାକେ ବିହା ନାଇଁ ହୋ ବୋଇଲି, ଶୁଣଲୁ? ହେତ୍କି ବେଲେ ମୁଇଁ କେନ୍ତା ଭାବି ନାଇଁ ପାରଲି ଗୋ ବାପା। କନା ଖା ରେ, ଇନୁ ଜଲଦି ଜଲଦି ଭାଗି ଯା। ଏ ମୋର୍ କଖିଆ, କୁକୁରା ପୁଟା ଆନି ଦେଲୁ କିନି ରେ? କାହିଁ ନାଇଁ ପାଇଲି ରେ ସଜନୀ। ହଏ ରେ, ନାଇଁ ପାଇଲୁ ବେଲେ ବଞ୍ଚିଛୁ କାଏଁ ଲାଗି? ମରିଥିତୁ। ହଏ ରେ, କହୁ କହୁ ତୁଇ କେତେ ବଡ଼ କଥା କହିଦେଲୁ, ମତେ ମରି ଯାଇଥିତୁ ବୋଲୁଛୁ। ତୁଇ ନାଇଁ ଆନିଦେଲି ବେଲେ ପଲେଇ ଯାଇଥିତୁ କିନି? ଦେଖବୁ କାଁ, ମୋର୍ ଲଭର କେ ଡାକମି, କୁଟବା। ତୋର୍ ଲଭର କେ